Hello friends, welcome to my channel. ନମସ୍କାର, ଆପଣମାନେ କେନ୍ତା ଅଛନ୍? ଆମେ ତ ବହୁତ ବଢ଼ିଆ ଅଛୁଁ। ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଅଂଶ ଯାଉଛେ ତାର୍ ଦାଦୁ ଘର, ଚାଲୁନ୍ ଦେଖମା ଅଂଶ କେନ୍ତା ଏନ୍ଜୟ କରି କରି ଯାଉଛେ ତାର୍ ଦାଦୁ ଘର। ଚାଲୁନ୍ ତ ଆଜିର ଭିଡ଼ିଓ ଷ୍ଟାର୍ଟ କର୍ମା। ଆପଣମାନକେ କେନ୍ତା ଲାଗଲା ଆପଣ କମେଣ୍ଟ ମାଧ୍ୟମରେ ବତାବେ। ସୋ ଦେଖୁନ୍ ଆଉ ଏନ୍ଜୟ କରୁନ୍। ଅଂଶ କହୁଛେ, ଅଂଶ ଦାଦା ଯାଉଛନ୍ ଦାଦୁ ଘର। କହୁଛେ ଅଂଶ ଦାଦା, ମୁଇଁ ଅଂଶ ଦାଦା ଏ କହୁଛେ। ଦେଖୁନ୍, ସେ ବହୁତ ହି ଏନ୍ଜୟ କରି କରି ଯାଉଛେ, ତାକେ ବୁଲବାର୍ ଲାଗି ବହୁତ ଭଲ୍ ଲାଗ୍ସି। ତ ସେ ବହୁତ କମ୍ ଟାଇମ୍ ବୁଲି ପାରସି ତାର୍ ବାପା ସାଙ୍ଗେ। ସୋ ଦେଖୁନ୍। ଜୟ ଶ୍ରୀ ରାମ। ବାବା, ବାବା। କୁହ ଜୟ ଶ୍ରୀ ରାମ। ମାମା। ଜୟ ଶ୍ରୀ ରାମ। ଦାଦି। ଦାଦି ପଛଆଡ଼େ ବସିଛନ୍। ଦେଖ, ସାମ୍ନାରେ ଦେଖ। ଦେଖ, ବାଇକ୍ ଯାଉଛେ, ଦେଖ। ଦାଦା, ବାଇକ୍। କଲେ ମାନେ କାଣା ସେକେଣ୍ଡ ହାଫ୍ କାଟିଦେବେ ସେମାନେ ତ। ହଁ, କାଲି ଆପ୍ରୁଭାଲ ମିଳିଲେ କାଣା ପର ପରଦିନ ଭିତରେ ନମ୍ବର ପ୍ଲେଟ୍ ବି ପହଞ୍ଚି ଯିବ। ଦେଖ, ମନ୍ଦିର ଆସିଲା, ନମ କରିଦିଅ, ନମ କରିଦିଅ। ରାସ୍ତାଥି ତାରିଣୀ ମନ୍ଦିରଟେ ଅଛେ, ତ ଅଂଶ କହୁଛେ କି ନମ କରୁଛେ ସେ। ଦେଖୁନ୍, କହୁଛେ ମାମା, ମନ୍ଦିରଟେ ଅଛେ, ଦେଖୁନ୍। ବଦମାସ ଏଟା। ମାମା, ମାମା, ମାମା। ଏଇଟା ଉଣ୍ଟଟା, ଉଣ୍ଟଟା। ଆମେ ଟିକେ ରାସ୍ତାରେ ଅଟକିଥିଲୁ। ଆଉ ଦେଖୁନ୍, ଅଂଶ କାଣା କହୁଛେ ଟ୍ରକ୍ ଦେଖିକିନା। ସେ ବହୁତ ଖୁସ୍ ଅଛେ କି ଯାଉଛେ ତାର୍ ଦାଦୁ ଘର। ଡୋର୍ ଖୁଲନି, ମାମା ମନା କରୁଛନ୍ ନା ଧନ। ଭାଙ୍ଗିଯିବ, ଭାଙ୍ଗିଯିବ। ନୋ, ନୋ, ଯାଅନି, ଗାଡ଼ି ଚଲିଯିବା, ଗାଡ଼ି ଚଲିଯିବା। ଦେଖ, କଥା ମାନନି। ବାବା, ବାବା। ଦେଖ, ଗୋଟେ ଜଙ୍ଗଲ ଦେଖ, କେତେ ସୁନ୍ଦର ଜଙ୍ଗଲ। ତମକେ କେନେ ଉତରେଇ ଦେବି? ମାମ୍। ଏଟା ଆମେ କେନେ ଆସିଛୁ ଏଟା? ଟାଟୁ। ତେତୁ। ତେତୁ ବୋଲେ କାଣା? ଅଏଲ୍। ଆଇଗୋ। ପାପା। ପାପା। पापा प्यारा, पापा प्यारा। ଖୁସ୍ ହେଇଗଲା ଅଂଶ ନା ବେଟା? ନୋ ବେବି, ସବୁ ଟଚ୍ ନାଇଁ କର। ପର୍ସ ଥାଉ, ଥାଉ। ପର୍ସ ଥାଉ, ପର୍ସରେ ପଇସା ନିନ। କାଣା ମାମାମ୍ କରୁଛ? ଦେଖି, ଦେଖାଅ। ହଁ, ସେ ବିସ୍କୁଟ ମାମାମ୍ କରୁଛେ। ଆମେ ବହୁତ ଏନ୍ଜୟ କରି କରି ଯାଉଛୁଁ। ସୋ ଆମକେ ବହୁତ ହି ବଢ଼ିଆ ଲାଗୁଛେ। ଆମେ ବହୁତ ଦିନ ପରେ ଯାଉଛୁଁ ଦାଦୁ ଘର ଅଂଶର। ତ ଦେଖୁନ୍, ଏଟା ରାସ୍ତା କେନ୍ତା ଇନର୍, ବହୁତ ହି ଖରାପ ରାସ୍ତା ଅଛେ। ଆଉ ଦାଦୁ ଘର ପହଞ୍ଚିଲା ବେଲକେ ଆମର୍ ଗାଡ଼ିର ହାଲତ ନି ଥାଏ, ପୁରା ଡଷ୍ଟ ହେଇକିନା, କଲା ହେଇକିନା, ପୁରା ଗାଡ଼ି ପୁରା ଖରାପ ହେଇଯାଇଥିସି। ଆଉ ଦେଖୁନ୍, ଏଟା ଦେଖୁନ୍, ସାମ୍ନାରେ ଯେନ୍ ପାହାଡ଼ଟା ଦେଖା ଯାଉଛେ, ଏଟା ବନା ହେଇଛେ। ବନା ହେଇଛେ ମାନେ ୱେଷ୍ଟ ଅଫ୍ କୋଇଲା ସବୁ ପକା ହେଇଛେ ନା, ମାଟି ଆଉ ବାଲି, ମାଟି, କୋଇଲା ମିଶିକିନା ଏତେ ବଡ଼ ପାହାଡ଼ କରାହେଇଛେ। ଆଉ ଏଟା ଗତ 3 ବର୍ଷ ପାଖାପାଖି ହବା ଏଇନା ଗୋଟେ ଆକ୍ସିଡେଣ୍ଟ ହେଇଥିଲା, ଯେନ୍ଟା କି ପାହାଡ଼ ମାନ ସବୁ ମାନେ ପଡ଼ି ଯାଇଥିଲା ତଲେ, ବାଲି ମାଟି ସବୁ। ତ ବହୁତ ସାରା ଲୋକ ଏନେ ମରିଯାଇଥିଲେ। ବହୁତ ବଡ଼ ଆକ୍ସିଡେଣ୍ଟ ହେଇଥିଲା ଆଉ ବହୁତ ବଡ଼ ଇସ୍ୟୁ ବି ହେଇଥିଲା। ଆପଣମାନେ ନ୍ୟୁଜ୍ରେ ବି ଶୁନିଥିବେ, ଦେଖିଥିବେ ବି। ମନେ ନି ଥିବା, 3 ବର୍ଷ ପାଖାପାଖି ହେଇଗଲାନ। ଆଉ ଦେଖୁନ୍, ତିନେ କେତେ ସାରା ଟ୍ରକ୍ ମାନେ ଯାଉଛେ, ଟିକେ କମ୍ ହେଇଯାଇଛେ। ବାକି ବହୁତ ଭିଡ଼ ଥିସି, ଆମକେ ବହୁତ ଟାଇମ୍ ଲାଗ୍ସି ଘର୍ ପହଞ୍ଚବାର୍କେ। 1 ଘଣ୍ଟାର ରାସ୍ତା ଏ, ବାକି 2 ଘଣ୍ଟା ଲାଗ୍ସି ପହଞ୍ଚବାର୍ ଲାଗି। ଦେଖୁନ୍, ତିନର୍ ଅବସ୍ଥା କେନ୍ତା ହେଇଛେ। ଆଗେ ଇନେ ବି ଘର୍ ଥିଲା, ଆଉ ଏଟା ଏଖେନ୍ MCL area ନେଇଯାଇଛେ ତାର୍ ଅଣ୍ଡରରେ। ତ ଏଖେନ୍ ସବୁ ଲୋକମାନେ ଘର୍ ଘୁରା ଏଖେନ୍ ସବୁ ଉଜୁଡ଼ି ଗଲାନ। ଏଖେନ୍ ମାନେ ରହୁଛନ୍ ଅଲଗା ଜାଗାରେ। ଆର୍ ଏଟା ବି ଗୁଟେ ଜାଗା ଏ ପଲିଙ୍ଗା କହିକିନା। ଇନେ ବି ବହୁତ ସାରା ଦୁକାନ ଥିଲା, ଘର୍ ଥିଲା, ବହୁତ ସାରା ବଢ଼ିଆ। ଏଖେନ୍ ଆମେ ଏଖେନ୍ ଦାଦୁ ଘର ପାଖାପାଖି ହେଇଗଲୁନ। ଆଉ ଏଟା ହଉଛେ MCL ଇଏ ମା ଲକ୍ଷ୍ମୀ ଏରିଆର। ଆଉ ଏଟା ହଉଛେ ଦେଖୁନ୍, ସାଇଡ଼୍ରେ ଦୁର୍ଗା ମଣ୍ଡପ, ମାନେ ଦୁର୍ଗା ପୂଜା ହେସି। ଆମେ ଏନେ ଦୁର୍ଗା ପୂଜା ଦେଖବାର୍ ଲାଗି ଆଏସୁଁ। ବହୁତ ଛୋଟ୍ଟା ହେସି, କିନ୍ତୁ ବହୁତ ଭଲ୍ ଲାଗ୍ସି। ଏନେ ଦେଖୁନ୍, ସାଇଡ଼୍ ଆଡ଼େ ମେଘଦୂତ୍ ଅଛେ। ସାଇଡ଼୍ ଆଡ଼େ ଦେଖୁନ୍ ମେଘଦୂତ୍, ଏନେ ବାହାଘର ଫାହାଘର ହେସି, କିଛି ଫଙ୍କସନ୍ ହେସି ସବୁ। ଦେଖୁନ୍, ଗାଡ଼ିର ଅବସ୍ଥା ଦେଖୁନ୍, କେନ୍ତା କଲା ହେଇଯାଇଛେ। ଆଉ ଏଟା ହଉଛେ ଆମର୍ ସ୍କୁଲ ଏନେ। ଏଟା ହଉଛେ ବସୁନ୍ଧରାର ଡେଭି ସ୍କୁଲ। ବହୁତ ହି ବଢ଼ିଆ ଅଛେ ଡେଭି ସ୍କୁଲ। ମୁଇଁ ଆପଣକେ କେବେ ଫୁରସତରେ ଗଲେ ଦେଖାବି। ଏଖେନ୍ ତ ବର୍ଷା ଫର୍ଷା ହଉଛେ, ସିଜନ୍ ବି ଠିକ୍ ନିନ, ଯିବାର୍ ଲାଗି ବି ଭଲ୍ ନି ଲାଗେ। ତ ଦେଖୁନ୍, ଏଇଟା ଆମେ ଏବେ ଯାଉଛୁଁ ଦାଦୁ ଘରକେ। ସାଇଡ଼୍ରେ ଅଛି ଗେଷ୍ଟ ହାଉସ୍, ଆସିଲେ ଗେଷ୍ଟ ମାନେ ରହେସନ୍। ତ ଦେଖୁନ୍, ଏଇଟା ହଉଛେ ସାମ୍ନାଟା ହଉଛେ, ଦେଖୁନ୍, ଏଇଟା ବିଲ୍ଡିଂ ମାନ। ଆମେ ରହେସୁଁ B ଟାଇପ୍ରେ। ତ ଏଇଟା ହଉଛେ B type. ଆଉ ଇନ ଡିଭାଇଡ୍ ହେଇକିନା ଅଛେ A type, B type, C type, D type. D ଟାଇପ୍ରେ ବହୁତ ଅଫିସର୍ ମାନେ ରହେସନ୍। ଆଉ ଏଇଟା ଦେଖୁନ୍, ତ ଏଇଟା ଆମେ ଆମର ପାଖାପାଖି ଏଇଟା ପହଞ୍ଚିଲୁ। ଏଇଟା ଏବେ ଆମେ ପହଞ୍ଚିଲୁ ଆମେ। ଏଇଟା ହଉଛେ ଆମର୍ କ୍ୱାର୍ଟର। ଆମେ ସେ ମଝି କ୍ୱାର୍ଟରରେ। ଆଉ ବାକି ଭିଡ଼ିଓ ବନେଇ ନି ପାରଲି ଖୁସିରେ। ଆଉ ଏଟା ଦେଖୁନ୍, ଅଂଶ ଦାଦୁ ଘରେ କେନ୍ତା ଦୁଷ୍ଟ ହଉଛେ, ପିଉଛେ, ସ୍ପ୍ରାଇଟ୍ ପିଉଛେ। ସେ ବଦମାସ ମାନେନି, ସବୁବେଲେ ଦୁଷ୍ଟ ହଉଥିସି। ଦେଖୁନ୍, ପଚ୍ କରିକିନା ପିଇ ଦଉଛେ ଚୁପଚାପ। ଓକେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ରହେମା। ତ ଆପଣମାନକେ ଆଜିର ବ୍ଲଗ୍ କେନ୍ତା ଲାଗଲା, କମେଣ୍ଟ କରିକିନା କହେବେ, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ବାଏ।